ଜୁହାର, ଆପଣମାନଙ୍କୁ ସ୍ୱାଗତ ଆର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ଆଉ ତମେ କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବ। ମୁଇଁ ଭଲ୍ ଅଛେଁ, ମସ୍ତ ଅଛେଁ। ଆଜି ମୌସମ ପୁରା ବଢ଼ିଆ ଅଛେ, ଯେନ୍ଟା କି ଗଲା ରାତି ଅଚାନକ ବର୍ଷା ହେଲା 10-11 ବଜେ ଆଡ଼େ, ଯେନ୍ଟା କି 10ରୁ 15 ମିନିଟ୍ ତ ବର୍ଷା ହେଲା, ଆଉ ସବୁଆଡ଼େ ପୁରା ଓଲ୍ ଓଲ୍ ହେଇଯାଇଛେ। ତ ଟିକେ ଭଲ୍ ଲାଗୁଛେ। ବାକି ଖରା ଦିନରେ ଇଟା ମାନେ ଚାଷୀ ବାସୀକେ ଟିକେ ପ୍ରୋବ୍ଲେମ୍ ଅଛେ, ଯେନ୍ଟା କି ସବୁବେଲେ ଯେନ୍ ପାଏନ୍ ବର୍ଷା ପାଗ୍ ଚନା ଚୁନିକେ ଟିକେ ତାମାନେ ଟିକେ ପ୍ରୋବ୍ଲେମ୍ ଅଛେ, ଯେନ୍ଟା କି ଚନା ମାନେ ଶୁଖି ବସଲାନ। ଆମର୍ ସାଇଡ଼୍ ତ ଟିକେ କମ୍ ହେସି, ବାକି ଅନ୍ୟ ସାଇଡ଼୍ ମାନକୁ ଯେନ୍ ଆଡ଼େ ଚାଷ୍ କି ମୁଗ୍ କି ଯେନ୍ଟା ବୁନିଛନ୍ ବାହାଲେ, ସେଟା ଟିକେ ପ୍ରୋବ୍ଲେମ୍ ହେବା ଏଛେନ୍। କାଏଁ ବେଲେ କି ଟିକେ ପାଏନ୍ ପାଗ୍ ଟିକେ ଅଛେ ଆଉ ବର୍ଷା ଟିକେ ହଉଛେ, ହେଥିର୍ଲାଗି ଟିକେ ପ୍ରୋବ୍ଲେମ୍ ହଉଛେ। ଅଚାନକ ବର୍ଷା ପଲେଇ ଆଉଛେ, ତ ସେଥିର୍ଲାଗି ଟିକେ ପ୍ରୋବ୍ଲେମ୍ ହଉଛେ। ବାକି ତ ହେନ୍ତା ଦେଖମା ବେଲେ ଆର୍ କିଛି ଦିନ ତଲେ ମହୁଲ୍ ବି ପଡ଼ବା। ବାକି ପାଏନ୍ ଆଇଲେ ଗଲା ବର୍ଷ ଯେନ୍ତା ମହୁଲ୍ ପୁରା କୁହି ହେଇଥିଲା, ଇ ବର୍ଷ ବି ହେନ୍ତା ହେଇପାରେ ବି, କିଛି ତ ଜଣା ନି ପଡ଼ବାର୍ ଥେଲ୍। ଆଉ ଇଆଡ଼େ ଦେଖ, ମହୁଲ୍ ଗଛ୍ ମାନେ ସବ୍ ପତର୍ ମାନେ ଝଡ଼ି ବସଲାନ ଆମର୍ ବାଏର୍ ଭିତରଟା। ତ ଭିଡ଼ିଓରେ କଣ୍ଟିନ୍ୟୁ ରୁହ, ଆମର୍ ବାଏର୍ର ଟୁର୍ ଦେଖମା, ଆମର୍ ବାଏର୍ରେ କେନ୍ତା ତାମାନେ ଚାଷ୍ ହଉଛେ, କାଣା ହଉଛେ ଯେ। ଇଟା ତୁତ୍ ଗଛ୍ ଆରୁ ତୁତ୍ କେନ୍ତା ପାଚିଛେ ଦେଖ। ତ ଆସ ଖାଏମା ତୁତ୍। ପୁରା ବ୍ଲାକ୍ ବ୍ଲାକ୍ ହେଇଯାଇଛେ ଇଟା। ମସ୍ତ ହେଇଛେ ଦେଖ, ଏନ୍ତାଟା ଭଲ୍ ଲାଗ୍ସି। ଆଉ ଯେନ୍ଟା ମାନେ ଇଟା କମ୍ କମ୍ ଲାଲ୍ ହେଇଛେ, ସେଟା ମାନେ ଏତେ ଭଲ୍ ନି ଲାଗେ। ଇ ଦୁଇଟା ଖାଇକି ସାରିଦେଲିନ, ଏଛେନ୍ ଉତରୁଛେନ୍ ଇଟା। ଜିଭ୍ ନଉଛୁ। ଏଇଟା ଦେଖ, ବ୍ଲାକ୍ ଭଲ୍ ଲାଗ୍ବା, ଆଉ ଲାଲ୍ଟା ତ ଭଲ୍ ନି ଲାଗେ। ଏକ ନମ୍ବର ଭଲ୍ ଲାଗୁଛେ। ତ ଆଗାଡ଼େ ଆସରେ ଇଟା ଆମର୍ କମଲା ଗଛ୍ ଅଛେ, ଇଟା ଫୁଲ୍ ଫୁଟୁଛେ। ଦେଖ, ଇଟା କମଲା ଫୁଲ୍ ମାନେ ଫୁଟୁଛେ। ଗଛ୍ ଟି ବୁଢ଼ା ହେଇଗଲାନ, ବହୁତ ପୁରୁଣା ଗଛ୍। ଆଉ ଇଆଡ଼େ ଚାଷବାସ ମାନେ କରାହେଇଛେ ଇଟା। ତ ଆଘୁ ଟେଣା ଖୁଟା ଇଟା ଥିଲା ଆମର୍, ପାଏନ୍ ଟେଣି କରି ଚାଷ୍ କରାହଉଥିଲା, ଯେନ୍ଟା କି 15-20 ବରଷ ତଲେ। ଫେର୍ ବି ଗୁଟେ ଟେଣା ଖୁଟା ଅଛେ ତାହେଲେ ଇଟା, ଯେନ୍ଟା କି ପାଏନ୍ ପୁନା ଘିଚି ହେସି। ଦେଖି ପୁରା ଫିଟ୍ ଅଛେ। ଇଟା ଆମର୍ ଟାଙ୍କି ଗଦା ଗୁଦି କରବାର୍ ଲାଗି। ଆଉ ଏଇଟା ଆମର୍ ଚୁଆଁ ଅଛେ, ଯେନ୍ଟା କି ପୁରୁଣା ଚୁଆଁ। ଆଉ ଇଆଡ଼େ ଉଇଲ୍ ଜଗା ହେଇଥିଲା, ନଡ଼ା ଉଇଲ୍, ଯେନ୍ଟା କି ବିକ୍ରି ହେଇ ସାରିଲାନ। ଆଉ ଏଛେନକା ହେତି କୁଡ଼ି କୁଡ଼ା କରି ଅନ୍ୟ ଚାଷ୍ ହେବା। ତ ଏଇ ପ୍ରକାର ଭିଉ ଆମର୍ ଖେତ୍ର। କମଲା ଗୁଟେ ଅଛେ ତାହେଲେ ଦେଖ, ମୁଇଁ ଜୁମ୍ କରି ଦେଖଉଛେ ବି, ଲାଲ୍ ଦିଶୁଛେ। ଏଇ ଦେଖ, କମଲାଟେ ଅଛେ ତାହେଲେ। ଆର୍ ବାକି ତ ସରିଗଲାନ କମଲା ଗଛ୍, ଏଛେନ୍ ଫୁଲ୍ ଫୁଟୁଛେ। ଆଉ ଇଆଡ଼େ ଦେଖମା ବେଲେ ଇଟା ହଡ୍ଡା ବେହେରା ଶୁଖା ହେଇଛେ, ସୁଲା କଟା ହେଇଛେ, ସୁଲା କଟା ହେଇଛେ ଇଟା। ଆର୍ ଇଆଡ଼େ ପାତଲଘଣ୍ଟା, ତ ଦେଖମା କେନ୍ତା ହେଇଛେ ପାତଲଘଣ୍ଟା ଖାଲି। ଏ ରସି ବନ୍ଧା ହେଇଛେ। ଏ ପାତଲଘଣ୍ଟା ରସି ବନ୍ଧା ହେଇଛେ, ଯେନ୍ଟା କି ତଲେ ନି ପଡ଼ବା ବୋଲିକରି। ଫଲ୍ ଦେଖମା ବେଲେ, ଏଟା ଫଲ୍ ଫଲିଛେ ଆଉ ଫୁଲ୍ ଫୁଟୁଛେ। ତ ଫୁଲ୍ ସୁତି ଲମୁଛେ ଏଇଟା ଅଧିକାଂଶ। ଆଉ ଇଆଡ଼େ ଆମର୍ ଧନିଆ ଅଛେ, ଯେନ୍ଟା କି ଫଲ୍ ଧନିଆ, ଏଇଟା ପୁରା ଫୁଲ୍ ଫୁଟିଛେ ଏଇଟା ସବୁ। ଆଉ ଧନିଆ ଫଲ୍ ହେଇଗଲାନ। ଇଟା ଯଦି ଏଛେନ୍ ବିକମା ବେଲେ ଇଟା କିଲୋ ଏଛେନକା 80ରୁ 90 ଟଙ୍କା ତ ଇଟା କିଲୋ ଅଛେ ଏଛେନକା। ଆଉ ଡୁଲି ଆଡ଼େ ଇଟା ଟମାଟୋ ଜଗା ହେଇଛେ, ଆଉ ଜଗା ହେବା ଥିଲେ ବି ସିଆଡ଼େ ଦୁହରି ବନା ସରଲାନ, ବାକି ଲାଇନ୍ ନିନ, ଏଛେନ୍ ପାଏନ୍ ଦେବାର୍ ଥିଲା ଆଉ ଜଗାବାର୍ ବି ଥିଲା। ଆଉ ଏଇଟା ଦେଖ, ଏଇ ପ୍ରକାର ଇଟା ଫଲ୍ ଫଲିଛେ ପାତଲଘଣ୍ଟା। ମସ୍ତ ଅଛେ। ବାକି ଏନ୍ତା କରି ଯଦି ଚାଷ୍ କଲେ ଗଛ୍ ତାମାନେ ତଲେ ନି ପଡ଼େନ, ତଲେ ପଡ଼ଲେ କାଣା ନୁ ମାଟି ଲାଗି ଗଲା ଫଲ୍ କୁହି ଯାଏସି। ବାକି ଇଟା ଏଇ ପ୍ରକାର ଖୁଟା ଗଡ଼ା ହେଇଛେ ଆଉ ତାର୍ ଟନା ହେଇଛେ ଆଉ ଗଛରୁ ତାର୍‌କେ ତାମାନେ ରସି ବନ୍ଧା ହେଇଛେ। ଆଉ ଅଧା ରସି ବାନ୍ଧବାର୍ ଅଛେ ତେଲ୍। ତ ଇଟା ଏ ଦୁଇଟା ଟୁକୁରି ଇଟା ତାମାନେ ଖୁଟା ଗଡ଼ା ହେଇକି ରସି ବନ୍ଧା ହେଇ ସାରିଲାନ। ଆଉ ହେ ଆଡ଼େ ଏଛେନକା ଟାନମା ରସି। ତ ଇଟା ବି ପଡ଼ବାର୍, ପଡ଼ା ନି ପଡ଼ା ହେଇ ବସଲାନ। ବାକି ଇଟା ବି ପୁରା ଫୁଲ୍ ଫୁଟୁଛେ, ଇଟା ବରଦାର ଫୁଲ୍ ଫୁଟୁଛେ। ତ ଉପର ଆଡ଼ଟା ରସି ବାନ୍ଧବାର୍ ପଡ଼ବା, ଯେନ୍ଟା କି ଗଛରୁ ରସିକେ। ତ ଇଟା ଆମର୍ ଖେତ୍ର ଭିଉ। ଇଆଡ଼େ ଆମର୍ ଆମ୍ ଗଛର ବୋଲ୍ ବି ଆସଲାନ। କେନ୍ତା ବୋଲ୍ ଆସିଛି ଦେଖ। ଇ ଦେଖ, ଗଜବ ଏ ପୁରା ଗଛ୍ ବୁନ୍ଦରୁ ତାମାନେ ଇଟା କେନ୍ତା କେଣା ମାନେ ଆସିଛି, ଯେନ୍ଟା କି ବୋଲ୍ ଆସିଛି। ଛୋଟ୍ ଛୋଟ୍ ହେଇଛେ ଆମ୍ ମାନେ ଏଛେନକା। ଇ ଦେଖ, ଛୋଟ୍ ଛୋଟ୍ ହେଇଛେ ଆମ୍ ମାନେ। ଏନ୍ତା ତ ଇଟା ଫାର୍ଷ୍ଟ ଟାଇମ୍ ଆମର୍ ଗଛେ ଆମ୍ ବଉଲ୍ ଆସିଛେ, ଯେନ୍ଟା କି ବୁନ୍ଧା ଇଟା କେନ୍ତା ଆସିଛେ ବଉଲ୍। ଆଉ ବାକି ଡେହି ମାନକୁ ତ ଆସିଛେ। ଇ ବର୍ଷ ଟିକେ ଆମ୍ ବଉଲ୍ ଟିକେ କମ୍ ଠୁମରିଛେ, କାଏଁଯେ ବେଲେ କି ପାଏନ୍ ବାଦଲ୍ କରୁଛେ। ଇଆ ଦେଖ କେତେ, ଇଟା ଗୁଟେ କେଣାରୁ ଖାଲି ଚାରିଟା କି ପାଞ୍ଚଟା ଠୁମରିଛେ ଇନ। ଆର୍ ବାକିଟା ସବୁ ଝଡ଼ି ଯାଇଛେ ବେଲ୍ ପାଗ୍ ଲାଗି। ଇଟା ହଉଛେ ଆମ୍ ଗଛ୍। ଆରୁ ହେ ଉପର୍ ଆଡ଼େ ଯେନ୍ଟା ମୁନଗା ଗଛ୍ ଅଛେ, ସେ ସାଇଡ୍ ବି ଆମ୍ ଗଛ୍ ଅଛେ, ଆଉ ଉପର୍ ଆଡ଼େ ବାଇଗନ୍ ଅଛେ। ତ ଇଟା ଏଛେନ୍କା ରସି ବାନ୍ଧମା ଇ ଉପର୍ଟାକେ। ତ ଇଆଡ଼େ ଦେଖମା ବେଲେ ଆମର୍ କାଜୁ ଗଛ୍ ବି ବଉଲ୍ ଆସୁଛେ ଏଛେନ୍କା, ଯେନ୍ଟା କି ଫୁଲ୍ ଫୁଟୁଛେ ଏଛେନ୍କା। ଦେଖ, ଇଟା କାଜୁ ଗଛ୍ ଅଛେ ଲାଷ୍ଟକେ। ଆଉ ଦୁଇ ସାଇଡ୍ ଇଟା ଫୁଲ୍ ଫୁଟୁଛେ। ଇଟା ମାୟା ବି ଅଛେ ତାଲ୍, କିନ୍ତୁ ରୂପ ଇଥର ଖାଇ ଖାଇ ସାରି ଦେଉଛନ୍। ତ ଫଟାଫଟ ଏଛେନ୍କା ରସି ବାନ୍ଧମା, ଇଆଡ଼େ ଅଛେ ରସି। ତ ଇଆଡ଼େ ଯିମା ବେଲେ ଇଟା ଆମର୍ ଖଲା ଅଛେ ଇଟା, ଯେନ୍ଟା ଆଗରୁ ଧାନ୍ ଦୁନା ମଡ଼ା ହଉଥିଲା। ତ ଇଆଡ଼େ ଆମର୍ ପିଆଲ୍ ଗୁଡା ଅଛେ, ଇଟା ଚାଷବାସ କରା ହଉଥିଲା, ଇଟା ସେମି ଜଗା ହେଇଛେ। ତ ଇଆଡ଼େ ଦେଖମା ବେଲେ ଇଟା ଆମର୍ ଲେମ୍ବୁ ଗଛ୍ ଅଛେ, ଦେଖ କେନ୍ତା ଫଲିଛେ ଖାଲି ଲେମ୍ବୁ, ଆରୁ ଫୁଲ୍ ଫୁଟୁଛେ, ଫୁଲ୍ ସୁତି ମାନେ ଏଛେନ୍ ଛୋଟ୍ ଛୋଟ୍ ଅଛେ ତାର୍, ଯେନ୍ଟା କି ଫୁଲ୍। ଆଉ ଗଛେ ଏଡ଼େ ଏଡ଼େ ହେଇଛେ ଇଟା ଲେମ୍ବୁ, ଗୁଟେ ଖୁସଲି ଗଲା। ତ ଇ ପ୍ରକାର ଫଲିଛେ ଆମର୍ ଲେମ୍ବୁ, ଦେଖ, ମସ୍ତ ଫଲିଛେ ଲେମ୍ବୁ। ତ ଇଆଡ଼େ ଇଟା ଆମର୍ ବାଇଗନ୍ ବେର୍, ଯେନ୍ଟା କି ଇଟା ଇ ପ୍ରକାରେ ବାଇଗନ୍ ବେର୍ରେ ବି ଇଆଡ଼େ ଝାଉଁଲା ଲାଗି କିଛି ଗଛ୍ ମରିଗଲାନ। ଓ ସିଆଡ଼େ ମସ୍ତ ଭଲ୍ ଫଲିଛେ। ତାହେଲେ ଇଟା ହଉଛେ ଆମର୍ ଆମ୍ ବଗିଚା ଭିତରର୍ ଭିଉ ଏଇଟା। ଏଇଟା ଆମ୍ ଗଛ୍ ଅଛେ, ଆଉ ଭିତରେ ଏକା ଏଇଟା ଜଗା ହେଇଛେ ବାଇଗନ୍। ଏନ୍ତା ଇଟା ବାଇଗନ୍ ଫଲିଛେ ଏଇଟା, ଏ ଦେଖ। ବାଇଗନ୍ ରେଟ୍ ଏଛେନ୍ ଡାଉନ୍ ଅଛେ, ହେଥିଲାଗି ଟିକେ ନି ଯତନା ହେବାର୍, ଯେନ୍ଟା କି ପାକିଟ୍ 60-70 ଟଙ୍କା ଅଛେ, 100 ଟଙ୍କା ବି ନି ଚଲବାର୍। ଏ ଦେଖ ବାଇଗନ୍, ଧୁବ୍ ବାଇଗନ୍। ଆଉ ଇଆଡ଼େ ଆମର୍ ବୋରୱେଲ୍ ଅଛେ ସେ ସାଇଡ୍କେ। ଏଠି ସବୁ ମହୁଲ୍ ଗଛ୍ ମାନେ ଅଛେ, ମହୁଲ୍ ପତର୍ ସାଇଡ୍ ଝଡ଼ି ବସିଛେ ନ ଏଛେନ୍କା। ତ ଏଛେନ୍କା ଦିନର୍ 2:30 ହେଇଗଲାନ। ତ ଫଟାଫଟ୍ ରସି ବାନ୍ଧମା। ଏ ରସି କଟା ହେଇଛେ ଇଟା, ଏଇଟା ଦେଖ। ରସି କଟା ହେଇଛେ, ଯେନ୍ଟା କି ଫୁଟେର ବି ଟିକେ ଲମ୍ବା ଅଛେ। ଇଟା ଗଛ୍ ମାନେ ଇଟା ଯେହିଁ ତେହିଁ ପଡ଼ି ବସଲାନ। ତ ଇଟା ରସି ବାନ୍ଧବାର୍ ପଡ଼ବା, ଇଟା ଯେନ୍ଟା କି ବାଇନିଂ ତାର୍ ଟନା ହେଇଛେ ଇ ଖୁଟାରୁ ସେ ଖୁଟାକେ। ବାକି ଏନ୍ତା ଠିଆ ହେବା ଗଛ୍ ଇଟା। ଇଟା ଯେନ୍ ପଡ଼ିଯାଇଛେ, ଇଟା ଫଟାଫଟ୍ ବାନ୍ଧମା ଏଛେନ୍ ରସି। ନାଇଁ ତ ଫଲ୍ ପଛେ ଡ୍ୟାମେଜ୍ ହେଇଯିବା, ତଲେ ଠଟେ ହେଲା, କୁହି ଯିବା ପାଚଲା ଆଗରୁ। ତ କାଲ୍ହର୍ ବର୍ଷାରେ ଦେଖ, କେନ୍ତା ପୁରା କାଦୋ ହେଇଯାଇଛେ, ଆର୍ ଖଲିଆ ମେଘ ତ ପୁରା ଗଜବ୍ ଏ। ପୁରା ବୋଟ୍ ଲଗାଲା ଏନ୍ତା ହେଇଯିବା, ପୁରା ଗୁଡ଼େ ଲଟକି ଯିବା ଗୁଟେ ଚାପ୍, ଇଟା ଦେଖୁଛ। ଆଉ ଏଛେନ୍ ଫଟାଫଟ୍ ବାନ୍ଧମା ରସି, ଗଛ୍ ମାନେ ପୁରା ଆଲ୍ଟି ପଚେଇ ହେଇଗଲାନ ଇଟା। ଆଉ ରସି ବାନ୍ଧବାର୍ କଥା ନୁ, ଅନ୍ୟ କାମ୍ ଧାମ୍ ଲାଗି ରସି ବାନ୍ଧି ନି ହଉଥାଇ। ଇଟା ପୁରା ପଡ଼ିଯାଇଛେ, ଇଟା ସବ୍ ପଡ଼ିଯାଇଛେ, ତ ରସି ବାନ୍ଧମା ଏଛେନ୍କା। ଇଟା ରସି ବି ଜାଗାରେ ଅଛେ।